ଦୁନିଆର ସବୁ ପ୍ରଶ୍ନର ଉତ୍ତର ଏ ଗୀତା। ଜୀବନ ସାଙ୍ଗେ ଜୁଡ଼ିଥିବା ଏନ୍ତା କିନ୍ ପ୍ରଶ୍ନ ନେଇନା, ଯେନ୍ଟା କି ଭଗବତ ଗୀତା ନେ ନେଇନା। ଶ୍ରୀମଦ୍ ଭଗବତ ଗୀତା, ଅଧ୍ୟାୟ 1, ଅର୍ଜୁନ ବିଷାଦ ଯୋଗ। ଧୃତରାଷ୍ଟ୍ର ଉବାଚ, ଧର୍ମକ୍ଷେତ୍ରେ କୁରୁକ୍ଷେତ୍ରେ ସମବେତା ଯୁଯୁତ୍ସବः, ମାମକାः ପାଣ୍ଡବଶ୍ଚୈବ କିମକୁର୍ବତ ସଞ୍ଜୟ। ଧୃତରାଷ୍ଟ୍ର ସଞ୍ଜୟଙ୍କୁ ପଚାରିଲେ, ଧର୍ମଭୂମି କୁରୁକ୍ଷେତ୍ରନେ ଏକତ୍ରିତ ହେଇଥିବା ମୋର୍ ଆରୁ ପାଣ୍ଡୁପୁତ୍ରମାନେ କାଣା କରୁଛନ୍? ଧୃତରାଷ୍ଟ୍ର ଜାନବାକେ ଚାହୁଁଛନ୍ ଯେ ଯୁଦ୍ଧଭୂମିରେ କାଣା ହେଉଛି। ଧୃତରାଷ୍ଟ୍ର ଅନ୍ଧ ଥିଲେ, ସେ ଦେଖି ନି ପାରୁଥାଇ। ମାତ୍ର ସେ ଆଖିନେ ଅନ୍ଧ ଥିଲେ ସିନା, ବାକି ମନ ଆଉ ମସ୍ତିଷ୍କନେ ନାଇଁ ଥାଇ। ଜାନିଥିଲେ ନା ସେ ଧରମ ସାଙ୍ଗେ ନେଇ ନ ବୋଲିକରି। ଶ୍ରୀକୃଷ୍ଣ ଯେନ୍ ନ ଅଛନ୍, ଧରମ ହେନ ଅଛି। ତ ନିଜର ପୁତ୍ର ଲୋଭନେ ଶାନ୍ତି ଜାଗାନେ ସେ ଯୁଦ୍ଧକେ ନିଜର କଲେ। ବାକି ସେ ଜାନିଥିଲେ ଯେ ଯୁଦ୍ଧନେ ଜିତବାଟା ଅସମ୍ଭବ ଏ। ନିଜର ଜୀବନରେ ଆମେ ଯେବେ ଭୁଲ କରସୁଁ, ସେତେବେଲେ ଆମେ ବୁଝିପାରିଥିସୁଁ ଆମର କର୍ମରେ ନତିଜା କେନ୍ତା ହେବା। ଠିକ୍ ତ କେବେ ନି ହୁଏ। ଏନ୍ତା ଧୃତରାଷ୍ଟ୍ର ସାଙ୍ଗେ ହେଲା। ସେ ବି ଏନ୍ତା ଡରେ ଡରେ ରହୁଥିଲେ। ତାପରେ ଆସ୍ମା ଶ୍ଲୋକ ନମ୍ବର 2। ସଞ୍ଜୟ ଉବାଚ, ଦୃଷ୍ଟ୍ୱା ତୁ ପାଣ୍ଡବାନୀକಂ ବ୍ୟୁଢ଼ಂ ଦୁର୍ଯ୍ୟୋଧନସ୍ତଦା ଆଚାର୍ଯ୍ୟମୁପସଙ୍ଗମ୍ୟ ରାଜା ବଚନମବ୍ରବୀତ୍। ସଞ୍ଜୟ ଆଖିନେ ଦେଖିଥିବା ପରିସ୍ଥିତିକେ ବର୍ଣ୍ଣନା କରିକିନା କହୁଛନ୍, ହେ ରାଜା, ଦୁର୍ଯ୍ୟୋଧନ ପାଣ୍ଡବମାନଙ୍କର ସେନା ଦଳକେ ଦେଖୁଛନ୍। ଇ କଥାକେ ଗୁରୁ ଦ୍ରୋଣାଚାର୍ଯ୍ୟଙ୍କୁ ଯାଇକିନା କହୁଛନ୍। ସଞ୍ଜୟକେ ଦିବ୍ୟ ଦୃଷ୍ଟି ପ୍ରାପ୍ତ ହେଇଥିଲା। ସେ ଯୁଦ୍ଧନୁ ବହୁତ ଦୂରେ ଥିଲେ ବି ଯୁଦ୍ଧକେ ଦେଖି ପାରୁଥିଲେ। ସେ ଯେନ୍ଟା ଦେଖୁଥିଲେ, ହେଟା ଏକା ବତଉଥିଲେ। ସେ ନିଜର ମନ ଭିତରୁ କିଛି ବି ନାଇଁ କହୁଥାଇ। ଖାଲି ଆଖିନେ ଦେଖଲା ଯୁଦ୍ଧର ପରିସ୍ଥିତିକେ କହୁଥିଲେ। ଯେନ୍ତା ଆମେ କ୍ରିକେଟ କମେଣ୍ଟ୍ରି ଯେନ୍ତା ଶୁଣସୁଁ, ହେନ୍ତା। ଇଟା ତାଙ୍କର ଦିବ୍ୟ ଦୃଷ୍ଟିର କମାଲେ, ଯେନ୍ଟା କି ଆମେ ଭଗବତ ଗୀତାନେ ଶୁନବାକେ ମିଲୁଛି। ଆଜିର ଲାଗି ଏତ୍କି। ହରେ କୃଷ୍ଣ।